କରାହେଇଛେ, 15 ହଜାରିଆ ମୋବାଇଲ୍ ଯେ ନେଇଯାଇଛୁଁ। ତ ଭିଡିଓ ଲାଷ୍ଟ ତକ୍ ଦେଖୁନ୍, ଆର୍ ଅନବକ୍ସିଂ ବି ହେବା, ଯେନ୍ଟା କି ଖୁଲବାରଟା ସମ୍ବଲପୁରୀରେ। ଆରୁ ଖୁଲି ସାରଲେ ଯାଇକି ନେମୁ, ଯଦି ଭଲ୍ ନି ବାହାରଲେ ଫିରେଇ ଦେମୁ ନେ ଫ୍ଲିପକାର୍ଟ ବାଲାକେ। ତ ଭିଡିଓ ଲାଷ୍ଟ ତକ୍ ଦେଖିବେ। ଚାବି ଟିକେ ମାର। ଗାଡ଼ି ଚାବି ଟିକେ ମାର। ହଁ, ଠିକ୍ ଅଛି, ଦେନା। ଭଲସେ ପାନୁ, ହଁ, ଏତେ ଫାର। ସାବୁନ ଡବା ନି ତ ବାହାରୁନି ନ। ବୋଇଲା ତ ଅଲଗା। ହେଁ? ସାବୁନ ଡବାଟେ ବାହାରୁ ତ ବୋଲଛେ। ଆରେ, ଏଇଠି ଉଠା ଦେ ଆନ୍ତା। ଆଡ଼ୁ ହେଇଠି ବାହାର। ତମେ ସେଟା ଧରିକି ଫାଡ଼ିଲେ ରେ, ସେଟା। ଏଟା ଖୋଲ କେନା, ଏଟା କଭର କରିଯା। ଠିକ ଅଛି, ଯେନ୍ ଆଡ଼େ ଜଲଦି ଖୋଲି ହେତା, ସେ ଆଡ଼େ ଖୋଲି ଦେବେ କେନା। ଏଟା ଧର। ଚାବି ଦେଇ ସେଠିକି ଏନ୍ତା ଏନ୍ତା କରିଦେଲେ ହେବା। ଇନଫିନିକ୍ସ, ହଁ, ସେ S3 note, S3 note. S3 note ହେବା। ପୁରାନା ଧରଲା ଯାକେ ଫେର୍। ତ ଦିଶୁଛେ ତ କଡ଼ା ଦିଶୁଛେ। ଆରେ ଫାଡ଼ି ଦେ, ଚିରି ଦେ, ପୁରା ଚିରି ଦେ। ଡିସପ୍ଲେ ସେ ବ୍ଲାକ୍ ଗ୍ଲାସ୍ ଗାର୍ଡ ଅଛେ କି ନି ନା? ହେତି ଦେଇଥିଲା କେଁ ଫ୍ରି? ଥିବା ଗୁଟେ ସେ ଅଲଗାଟା। ଏ ଫାଟି ଫୁଟା ଯିବା ଦେଖିକରି। ମଡେଲ ସହି ହେ। ତ ଦେଖି ପାରୁଥିବ, ମୋବାଇଲରେ ଚାରଟା କ୍ୟାମେରା ଅଛେ, ବଢ଼େ ବଢ଼େଟା। ଇଟା କଲରଟା ପୁରା ପ୍ଲେନ୍ ଦିଶୁଛେ, ବଢ଼େ ମୋବାଇଲଟେ, କୁଲା ଏଡ଼େଟାରେ ପୁରା। ଆରୁ ଏଟା ଉପରେ କୋଡ଼ ଗୁଟେ ନି ଆଏଲେ ପରେ ମୋବାଇଲ ନି ଦିଅନ୍, କେନ୍ତା କେନ୍ତା ହେବା କି ନି ହେବା ବୋଲୁଛନ୍, ଯେଟା ଚେକ୍ କରୁଛନ୍। ଆରୁ ମୋବାଇଲ ତ ବଢ଼େଟା, ତ ଲାଷ୍ଟ ତକ୍ ୱାଚ୍ କରୁନ୍। ମୁଇଁ ତ ଚଲାମି କାଲି ମୋବାଇଲ, ଯେ ଚଲଉ କି ନି ଚଲଉ। ଏଟା 10 ଟଙ୍କିଆ ଚେକ୍‌ଟେ ବି ମିଲିଛେ ମେନ୍ତା ଲାଗୁଛେ ଚାର୍ଜ କର୍ଡ ଭିତରେ ହେଟା। ତ ଆଜିର ଭିଡିଓରେ ଏତ୍କି ଅଛେ। ଆଶା କରୁଛେ ତୁମକୁ ଇ ଭିଡିଓ ଭଲ୍ ଲାଗ୍ବା, ତ ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ, ଲାଇକ୍, କମେଣ୍ଟ, ସେୟାର ନିହାତି ଭାବେ କରବେ।